ଜୁହାର, କୁସଲି ଖବରକେ ଆପଣମାନକେ ସ୍ୱାଗତ। କୋରୋନା ମହାମାରୀ କାରଣନୁ ସ୍କୁଲ କଲେଜ ବନ୍ଦ ଥିବାରନୁ ଛାତ୍ରଛାତ୍ରୀମାନେ ପାଠ୍ ପଢ଼ବାର୍ ଥି ଅସୁବିଧାର ସମ୍ମୁଖୀନ ହଉଛନ୍। ଛାତ୍ରଛାତ୍ରୀମାନକୁ ଶିକ୍ଷାଦାନ ଥି ଅସୁବିଧା ନି ହେବାର୍ ଲାଗି ସରକାର ଗୁର୍ଦୁ ପ୍ରକାର ବ୍ୟବସ୍ଥା କରିଛନ୍। ଆଘନୁ ପ୍ରଥମନୁ ଅଷ୍ଟମ ଶ୍ରେଣୀ ଛାତ୍ରଛାତ୍ରୀମାନକର୍ ଲାଗି ୟୁଟ୍ୟୁବ୍ ଥି ଶିକ୍ଷାଦାନ ବ୍ୟବସ୍ଥା କରାଯାଇଥିବାର ବେଲେ ଏଭେ +3 ଛାତ୍ରଛାତ୍ରୀମାନକର୍ ଲାଗି ୱେବ୍ ପୋର୍ଟାଲ ମାଧ୍ୟମ ଥି ପାଠ୍ ପଢ଼ାବାର୍ ଲାଗି ବ୍ୟବସ୍ଥା କରବାର୍‌କେ ନିଷ୍ପତ୍ତି ନିଆଯାଇଛେ। କୋରୋନାର୍ ଲାଗି ଶ୍ରେଣୀ ଗୃହ ଥି ଶିକ୍ଷାଦାନ ଆରମ୍ଭ ହେଇ ନି ପାରୁଥିବାରନୁ +3 ଛାତ୍ରଛାତ୍ରୀମାନକର୍ ଲାଗି ୱେବ୍ ପୋର୍ଟାଲ ମାଧ୍ୟମ ଥି ରାଜ୍ୟ ସରକାର ଶିକ୍ଷାଦାନ ବ୍ୟବସ୍ଥା ଆରମ୍ଭ କରବାର୍‌କେ ଯାଉଛନ୍। ଇ ବ୍ୟବସ୍ଥା ଥି ଛାତ୍ରଛାତ୍ରୀମାନେ ଭର୍ଚୁଆଲ ଟ୍ୟୁଟୋରିଆଲ ପ୍ରୋଜେକ୍ଟ ଥି ସାମିଲ ହେବେ। ଇଟାକେ ନେଇକରି ଉଚ୍ଚଶିକ୍ଷା ବିଭାଗ ପକ୍ଷନୁ ବିଭିନ୍ନ ବିଶ୍ୱବିଦ୍ୟାଳୟ ଆର୍ କଲେଜ କର୍ତ୍ତୃପକ୍ଷମାନକେ ଚିଠି ଲେଖାଯାଇଛେ। ଏବାର 8 ତାରିଖ ଥି ଉଚ୍ଚଶିକ୍ଷା ମନ୍ତ୍ରୀ ଇ ପୋର୍ଟାଲକେ ଲୋକାର୍ପଣ କରବେ ବୋଲି ଉଚ୍ଚଶିକ୍ଷା ବିଭାଗ ପକ୍ଷନୁ ସୂଚନା ମିଲିଛେ। ଚ୍ୟାନେଲକେ ସବସ୍କ୍ରାଇବ କର ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ବଜ।